ଦେଖାଯାଉ କାଣା କରୁଛୁ ରେ। ଏ ଦେଖ ତ, ଏଁ? ଲୋକ୍ କାଣା କହେବେ ତୋତେ? ଏ, କାଣା କରୁଛୁ ତୁଇ କହୁଛେଁ ମୁଇଁ? ହେଁ? ଦେଖ ତ ହେଁ, ରହ ଦେଖାମା, ଆଗାଡୁ ଦେଖଉଛେଁ ରହ। କାଣା କରୁଛୁ ଯେ କିଛି ବୁଝି ନି ହେବାର୍। କାଣା କରୁଛୁ ତୁଇ, ହେଁ? ହେଇ। କାଣା କରୁଛୁ ତୁଇ? ରହ, ଶୁନବାର୍ ନି। ମୁଇଁ ଯାଉଛେଁ ରହ। କାଣା କରୁଛୁ? ହେଇ! କାଁ କରତା ହେ? ଏଁ? ଚପଲ ସଫା କରୁଛେଁ। କାଣା ହେଲା ଜି? ମଇଲା ହେଇଛେ, କାଦ ଲାଗି ଯାଇଛେ। ଝାଡ଼ା ଯାଇଥିଲୁ ଯେ? ହଏ। ଓହୋ, ଚପଲ ଧୋଉଛୁ। ହାଏ। କାଣା ହେଲା ରେ? ଅଣ୍ଟା ଚିଆଲା। ଅଣ୍ଟା ଚିଆଲା। ଦେଖ, ସୁନ୍ଦର ପାଏନ୍ କେନ୍ତା ଆସୁଛେ ରେ ଦେଖ, ଏଁ? ଆମର୍ ଝରନ୍ ପାଏନ୍ କେତେ ସୁନ୍ଦର ଦେଖ, ହେଁ? ହଏ ତ। କେତେ ସୁନ୍ଦର ଦେଖ, ଏଟା ପାଏନ୍ ଦେଖ। ସୁନ୍ଦର ବ୍ଲଗ୍ ଭିଡିଓକେ ଆପଣମାନକୁ ସ୍ୱାଗତ। ଦେଖଉଛୁଁ ଆପଣମାନକୁ, ଆପଣମାନକୁ ଦେଖଉଛୁଁ, ଆପଣମାନକୁ ଦେଖଉଛୁଁ। ଇଆଡ଼େ ଆସି ଦେଖ, ଇଆଡ଼େ ଆସି ଦେଖ, ଇଆଡ଼େ ଆସି ଦେଖ। କେତେ ସୁନ୍ଦର ପାଏନ୍ ଦେଖ, ହେଁ। ହେଁ, ଆମର୍ ଝରନ୍ ଗନ୍ଧମାର୍ଦ୍ଦନ ପାହାଡ଼ର ପାଏନ୍ କେନ୍ତା ଅଛେ ଦେଖ। ଇନ ଚେରି ବୁଟି ମାନେ ଦେଖ, ହେଟା ଉଷୋ ଗଛ୍, ହେଡ଼ଟା, ହେଟା ତାର୍ ତଲରଟା ଅବଶ୍ୟ ହେଟା। ହଁ, ହଁ, ଆଗକେ ଟିକେ ଭ୍ଲଗ୍ ଭିଡିଓ, ସୁନ୍ଦର ଭିଡିଓ ମାନେ ବନାମା ରହ, ହେଁ। ଆଉ ଭଲ୍ ଭଲ୍ ଜାଗା ମାନେ ଦେଖାମା। ସୁନ୍ଦର ଭିଡିଓ ମାନେ, ହେଁ। ଇଟା ହଉଛେ କରଞ୍ଜ ଗଛ। ଇଟା ତ? ହଁ। ରହ ଦେଖେଇ ଦଉଛେଁ। କରଞ୍ଜ ଗଛ୍। ହେଆଡ଼େ ନି ଯା, କିଛି ଖରାପ୍ ଜିନିଷ୍ ମାନେ ବି ଥିସି କି। କାଠି ଦୁଇଟା ଭାଙ୍ଗୁଛେଁ, ହେଁ। ଯେ ହେ ଗଛ୍ କେ ଥୁରେ ଚଢ଼ି ପାରବୁ କେଁ? କାଠି ଚଢ଼ୁଛେଁ, କାଠି ଦୁଇଟା ଭାଙ୍ଗୁଛେଁ, ତୁମେ କ୍ୟାମେରା ଭଲସେ ଟିକେ ଦେଖାବ, ହେଁ। ପଡ଼ି ପୁଡ଼ା ଗଲେ। ଯେ ହେଟାକେ ଥୁରେ ଚଢ଼ି ପାରବୁ କେଁ? ଆ, ଇଆଡ଼କେ ପଲେଇ ଆ, ହେ ତଲରଟା ଯେନ୍ଟା ଅଛେ ଭାଙ୍ଗବୁ। ଦେଖ, ଦେଖ। ପାଏନ୍ ଦେଖଲେ ଇଟାକେ ଦେଖୁଥିବ ନ। ପୁରା ପାହାଡ଼ର ଯେନ୍ ଝରି ଆସୁଛେ ପାଏନ୍, ବହୁତ ସୁନ୍ଦର ପାଏନ୍ ଆଉଛେ ଝରନ୍, ପୁରା ଖଲ୍ ଖଲ୍। ଆଉ ଇହାଦେ ତ ଫଗୁନ୍ ମାସ୍ ବି ହେଲାନ, ଆଉ ଥଣ୍ଡା ବି ନି କମବାର୍ ତେଲ୍। ଆଉ ଉପର ବେଲା ଗରମ୍ ଲାଗୁଛେ ବେଲେ ଆମେ ଇଆଡ଼କେ ବୁଲି ଆଇଥିଲୁ, ବଏଲେ ଆପଣମାନଙ୍କୁ ଟିକେ ଦେଖେଇ ଦେସୁଁ କହେଲୁ। ଆମର୍ ଇ ପାହାଡ଼ ଲାଗି ଥଣ୍ଡା ପାଏନ୍ ଆଉଛେ ଯେ, ହେଥିର୍ ଲାଗି ଆମର୍ ଶୀତ୍ଟା ନି କମବାର୍। ହେନ୍ତା କାଁଜେ? ହଁ, ବେଲେ ଥଣ୍ଡା ଥଣ୍ଡା ଭଲ୍ ଲାଗ୍ସି ଝରଣା ଆଡ଼େ ବୁଲି ଆଇଲେ। ବେଲେ ଆମେ ଇଆଡ଼େ ଆଇଥିଲୁ, ବେଲେ ବ୍ଲଗ୍ ଭିଡିଓ ଗୁଟେ ବନେଇ ଦେସୁଁ, ସୁନ୍ଦର ଭିଡିଓଟେ ଭାବଲୁ। ଆଉ ଆମର୍ ତ କାମ୍ ହିଁ ଭିଡିଓ ବନାବାର୍ କାମ୍ ଏ। ତ ଆପଣମାନେ ଦେଖୁନ୍, ଇନୁ ଯେତ୍କି ହେବା ଆଉ କେତେ ସୁଟ୍ କରି ପାରୁଛେଁ ଯେ। ଆଉ ଇ ତ ଆମର୍, ହଁ, ଭଲ୍ ଏ। ଚାଲ୍ ଆ ବୋ, ଜଲଦି ଜଲଦି ଘର୍ ଯିମା। ପାଏନ୍ ଦେଖଲେ ଇଟାକେ ଦେଖବ ନ। ଚାଲ୍ ଫଟାଫଟ୍। କେତେ ରକମ୍ ହଉଥିସୁ ଯେ। ପାଏନ୍ ବଢ଼ିଆ ସୁନ୍ଦର ଅଛେ ତ। ହିଆଡ଼େ କାହିଁ ଗଲୁ ଫିର୍? କାଠି କେନ ଅଛେ ଯେ କାଠି ଭାଙ୍ଗବୁ? ନି ଯା ହିଆଡ଼େ, ପଲେଇ ଆ। ଇଆଡ଼େ ଦେଖମା ଉପର ଆଡ଼େ। ମୁଇଁ ଦେଖେଇ ଦଉଛେଁ, ଦେଖ, ଇ ଏରିଆ ଆଡ଼େ କାଠି ମିଲଲେ ମିଲବା। ଯେନ୍ ଗଛ୍ କେ ଚଢ଼ି ନି ପାରେନ, ହେନ କାଠି ଭାଙ୍ଗମି ବୋଲସି। ଦେଖ, ଇଆଡ଼େ ଅଛେ କେଁ, କରଞ୍ଜ କାଠି କେନ ପାଏବୁ ଯେ। ଆଘର୍ ଭଲିଆ ନି, ଗଛ୍ ନି ଭାଙ୍ଗ। କାଠି ନି ନ ଗା, ନି ଭାଙ୍ଗେନ। ଇଆଡ଼କେ ଦେଖ, ଇଆଡ଼କେ। ହେଟା ନି ସେ ରେ କରଞ୍ଜ ଗଛ୍। ଏଟା ତ ନି ସେ। ହଁ, ହଁ, ହଁ। ଇଆଡ଼କେ ଦେଖି ଦେଖ, ପାଏବୁ କେଁ? ଫେର୍ ଘେ ମୋର୍ ଚପଲ ମଏଲା ହେଇଗଲାନ। ଚପଲ ମଏଲା ନି ହେତା କାଏଁ ରେ? ଚପଲ ଟିକେ ମଏଲା ହେଇଯାଉଛେ ଯେ କେତେ। ଫେର୍ କାହିଁ ଯିବା ଦେଖ, ହେଁ? ଫେର୍ କାହିଁ ଯିବା ଦେଖ, ଦେଖ, ହେଁ? କେତେ ହେଟା ହଉଥିସି। ହେଁ? ଦେଖୁଛ, ଦେଖୁଛ? ଫେର୍ ସେନ୍କେ ଗଲା ସେ ଜାଗାକେ। ଚାଲ୍ ବୋ, ଚାଲ୍, ତୋର୍ ଚପଲ ଧୁଆ ବନ୍ଦ କର, ଚାଲ୍। ଘର୍ ଯିମା ନ, ଚାଲ୍। ଦେଖୁଛ କେଁ? ଚପଲ ଆଉ ମଇଲା ନି ହୁଏ ପରେ, କିଏ ଦୁନିଆ ଥି ଏନ୍ତା ଲୋକ୍ ଥିବେ ରେ ବାବୁ। ଚପଲ ଆରୁ ମଇଲା ନି ହୁଏ। ହେଲା ନ ରେ, ଚାଲ୍। ଚପଲ ଧୁଉଛେ। ଯା। ତ ବନ୍ଧୁଗଣ, ଆମର୍ ସୁନ୍ଦର ଝରନ୍ ପାଏନ୍ ଆଉ ସୁନ୍ଦର ବ୍ଲଗ୍ ଭିଡିଓ, ଆପଣମାନେ କେନ୍ତା ଅଛନ୍? ଦେଖ ହେନ ତ, ହେନ ତ ଫେର୍ କାଦୋ ଅଛେ, ଫେର୍ କାଦୋ ଲାଗଲେ କେନ୍ତା କରବୁ? ହେଁ? ଚାଲ୍ ନା ବୋ, ପଥର କାଁ କାଣା କେ ବେଟୁଥିସୁ ଯେ। ମହା ମୁସ୍କିଲିଆ ପ୍ରାଣୀଟେ ଆଉ ତୁଇ ବି। ଏତେ ସୁନ୍ଦର ବନ ଜଙ୍ଗଲ ତ ତମର୍ ଆଡ଼େ ନି ନ, କାଁ କରତା ବିଚିରି? ଭୋଗ କର। କାଣା କଥା କହେସୁ ବୋଲଛେଁ? ତମର୍ ବଣ ଜଙ୍ଗଲକେ ଭୋଗ କର। ହଁ। ଇଟା ମୁଇଁ ନଉଛେ ଯେ ହଲ୍ଦି ବାଟସି ମାଖବାର୍ ଲାଗି ଗୋ। ହମର୍ ଆଡ଼େ ପଥର ନି ମିଲେ ହୋ, ହେଥିର୍ ଲାଗି ଏନ୍ତାଟା ଆମେ ନେସୁଁ। ତାର ବୁଦ୍ଧି ଦେଖୁଥିବ। ଫେର୍ ସେ ପାଏନ୍ ନିକେ ଗଲୁ କେଁ ବୋ? ପାଏନ୍ ଆଡ଼କେ ନି ଯା ରେ, ପାଏନ୍ ଦେଖଲେ ଫେର୍ ସେ ପଥର ଫିକି ଦେଲା ହେଁ। ତୁମର୍ ପାଏନ୍, ବଣ, ଜଙ୍ଗଲ, ପଥର ସବୁକେ ତୁମେ ଭୋଗ କର। ମତେ ଯେ ଧୁମ୍ ଭଲ୍ ଲାଗ୍ସି। ହେଥିର୍ ଲାଗି ପାଏନ୍କେ ଖାଲି ଯାଉଥିସି ନ। ଏ ବା, କେନ୍ତା କଥା କହେସି ଦେଖବ, ହସି ମରବ। ହଁ, ପଥରକେ ଫିକି ଦେଲୁ, ହେଟା କେନ୍ତା କରବୁ? ଇଟା ଧୋଉଛେଁ। ସଫା କରମି, ସଫା କଲେ ତ ଘରକେ ନେମି। ଯେ ସତେ ତୁଇ କଥାବାର୍ତ୍ତା କହି କୁହା ଜାନସୁ କି ନି ରେ? ନି, ତୁଇ କଥାବାର୍ତ୍ତା କହି ଜାନସୁ କି ନି ବୋଲଛେଁ। ଜାନୁଛେଁ ତ। ମୁଇଁ ଯାହା ଦେଖସି ଯେ ଆମର୍ ସାଙ୍ଗେ ତୋର୍ କଥା ନି ମିଶେ ବାଗିର୍ ଲାଗ୍ସି। ଆମର୍ ହଉଛେ ନୂଆପଡ଼ା ଜିଲ୍ଲା ଆଜ୍ଞା। ଆପଣଙ୍କ ଜିଲ୍ଲା ହଉଛି ବଡ଼ଗଡ଼, ସେଥିପାଇଁ ଆମ କଥା ହଉଛି ଦୁହିଁଙ୍କର ଗଡ଼ବଡ଼। ଚାଲ୍ ନ, ଆଉ କାଇଁ ଫେର୍ ଯିମା ନା କାଏଁ? ଘର୍ ଯିମା ନ, ଅନ୍ଧାର ହେଇଯିବା। ଏଇଟା ମତେ ପାହାଡ଼ ଜଙ୍ଗଲରେ ଡର ଲାଗ୍ସି ଭାଇ। ହଁ, ଦେଖ, ତୋର୍ ନେଗେଟିଭ୍ ଭଲିଆ ଯାଉଛେ କଥା, ଦେଖ। କଥା ନି ମିଶଲା ଭଲିଆ, କଥା ସୁନ୍ଦର ଭାବରେ, ମିଳିତ ଭାବରେ ମିଶୁଥିବା, ଏତେ ସୁନ୍ଦର କଥାବାର୍ତ୍ତା କରୁଥିବୁ, ଲୋକଙ୍କ କିଭଳି ଭାବରେ ସୁନ୍ଦର ଲାଗୁଥିବା। ତୁଇ ତ କଥା କହି ନି ଜାନୁ। ନି ଜାନେ ହୋ ଆଜ୍ଞା। ଚାଲ୍, ଚାଲ୍। ଆମର୍ ଆଡ଼େ କିନି ହେନ୍ତା କହେସନ୍ କି କାଁ ତୁନ୍ ଖାଇଲୁ ଆଡ଼େ ବୋଲସନ୍। ହେଥିର୍ ଲାଗି ଆମେ ହେନ୍ତା କହେସୁଁ ଗା। ଆମେ ଗୁଲଗୁଲିଆ ଲୋକ ଆଡ଼େ। ଚାଲ୍ ରେ, ଚାଲ୍। ଫେରି କେନ୍ତା କଲ ଗା? ହେଁ, ମୋର୍ ଚେହେରା ବି ଟିକେ ନି ଦେଖାଏନ କାଏଁ ଭିଡିଓ ଥି? ହେଁ, ଫେରି କେନ୍ତା କଲ ଗା? ଦେଖ, ତୁଇ କେନ୍ତା କଲୁ ରେ? ଏଇ। ମୋର୍ ପଖନ୍ କେ ଧୁଇ କରି ଯଉଛେଁ ଫେର୍। ଦେଖ, ପଥର କେ କେତେ ଥର ଧୁଇବା ଯେ, ହେଁ? ତାର୍ ପଥର, ପାଏନ୍, ଇ ସବୁ ଦେଖଲେ ଆଉ କାହାକେ ହିଁ ଭଲ୍ ନି ଲାଗେ କହ? ପଥର, ପାଏନ୍, ହେଁ, ବଣ ଜଙ୍ଗଲ କାହାକେ ହିଁ ଭଲ୍ ନି ଲାଗେ? ସମସ୍ତଙ୍କୁ ଭଲ୍ ଲାଗ୍ସି। ଦେଖୁନ୍, ଇଆଡ଼ୁ ପାଏନ୍ କେନ୍ତା ଆସୁଛେ, କେତେ ସୁନ୍ଦର ଜାଗା ଆଜ୍ଞା। ଆଉ ଆପଣ ଥରେ ଦେଖଲେ ବି ଆସଲେ, ବୁଲି ଆସଲେ ଆପଣଙ୍କର ମନ୍ ଖୁସ୍ ଲାଗ୍ବା। ଆଉ ଆପଣମାନେ ଖୁସ୍ ହେଇଯିବେ। ଆମେ ଆସିଥିଲୁ ଝରନ୍ ଆଡ଼େ, ଝରନ୍ ପାଏନ୍ ଆମର୍ ଏଇ ଗନ୍ଧମାର୍ଦ୍ଦନ ପାହାଡ଼ ଆଡ଼େ ବୁଲି ଆସିଥିଲୁ। ଆଉ ଭିଡିଓ ତ ବନାବାର୍ କାମ୍ ଏ, ଆମେ ଭିଡିଓ ବନାସୁଁ। ଆଉ ଫେର୍ ତୋର୍ କେନ୍ତା କେନ୍ତା କରସୁ କାଞ୍ଜି? ମୁଇଁ ପାହାଡ଼ କେ ଟିକେ ବୁଲି କରି ଆଉଛେଁ। ଇହାଦେ ପାହାଡ଼ ଯାଇ ପାରବୁ ହେତେ ଧୁରିଆ କି? ଇଆଡ଼େ ଟିକେ। ନି ଜାନ। କେନ୍ତା ଚପଲ କେ ଫେର୍ ବସିକରି କେନ୍ତା କେନ୍ତା କରସୁ, ଧୁଇସୁ କାଞ୍ଜି ଫେର୍, ଆଉ ଧୁଇବାର ପଡ଼ବା ନ କାଏଁ? ଚାଲ୍ ନ, ଚପଲ କେ ବସି ଯିବାର ଧୁଇବାର ରେ ଭାଇ। ଏ ଚାଲ୍, ଚାଲ୍। ଚାଲ୍ ନ ବୋ। ଚାଲ୍ ବୋ ଯିମା, ହେଡ଼ା ନି ଜାନ ଆଉ, ଫେର୍ ଟପଲେ ବସି ଦେସୁ ଯେ। ଚପଲ କେ କେନ୍ତା ଧୁଉଥିଲୁ ହେନ, କେନ୍ତା କରୁଥିଲୁ ହେନ? କେନ୍ତା କରୁଥିଲୁ ହେ ଜାଗା ନ, ଚପଲ କେ ଧୁଉଥିଲୁ କାଞ୍ଜି? ହଏ। ହେଲା, ତ କ୍ଲିୟର ଧୁଇଲୁ ସଫା। ଦେଖ ତ ପଥର କେ କେନ୍ତା କାଁ କରବା ଯେ ଧୁଉଛେ ପୁରା। ଯୋ, ଯୋ ଚାଲ୍। ତୋର୍ ସବୁ କାମ୍ ସରଲା ତ? ତୋର୍ ଚପଲ ଧୁଆ ଧୁଇ ସରଲା କେଁ? ଚପଲ ଧୁଆ ଧୁଇ, ମୋର୍ ପଖନ୍ ଧୁଆ ଧୁଇ ସରଲା। ସରଲା। ଇହାଦେ ଆମେ ଘରକେ ଯିମା ନ କାଜି। ନାରୀ ଜାତିର୍ ପାୱାର ଅଛେ, ତୁଇ କେନ୍ତା କରବୁ ଯେ? ଦେଖ, ଦେଖ ରେ, କେତେ ସୁନ୍ଦର ଦିଶୁଛେ ନା? ହଁ। କେତେ ବଢ଼ିଆ ଜାଗା ଅଛେ। ହେଥିର୍ ଲାଗି ତ ମତେ ଘର୍ ଯା ଯା ନି ଲାଗବାର୍ ଗା। ଭଲ୍ ଲାଗୁଛେ ଯେ ମୁଇଁ ପେନ୍‌କେ ଘେଁ ଘେଁ ଯାଉଛେ ନ। ତ ବନ୍ଧୁଗଣ, ଆପଣମାନେ କେନ୍ତା ଅଛନ୍? ଇଟା ଫଗୁନ୍ ମାସ୍ ହେଇଗଲା ନା? ହଁ। ଆଉ ଖରା ବି ବଢ଼ି ଚାଲୁଛେ। ଆମେ ଆମର୍ ମହୁଲ ଝାର୍ ଆଡ଼େ ବି ଇଆଡ଼େ ଅଛେ, ଆମର୍ ମହୁଲ ଗଛ୍ ମାନେ। ଆଉ ସିଆଡ଼କେ ଇହାଦେ ଆମେ ଯିମୁ। ଆଉ ଆଶା କରୁଛୁଁ ଆପଣମାନେ ସମସ୍ତେ ଭଲ୍ ହେଇକିରି ଥିବେ। ଆଉ ଆମେ ବି ଭଲ୍ ଅଛୁଁ ନ। ଆଉ ଆମେ ଭିଡିଓ ବନେଇ ଚାଲମା ଆମର୍ କାମ୍ ଏ। ଇଟା କାଣା ଦେଖଉଛୁ ଏନ୍ତା? ଏନ୍ତା କାଣା ଦେଖଉଛୁ? ତ ଆପଣମାନେ ବନ୍ଧୁଗଣ, ଆଉ କାଣା କହେମା, ନିଜର୍ ଛୁଆ ପିଲାକେ ସମସ୍ତେ ଖିଆଲ୍ ରଖୁନ୍, ଆଉ ସମସ୍ତେ ପରିବାର ଯାକିର୍ ଭଲ୍ ହେଇକିରି ରହୁନ୍, ଆଉ ଆମେ ବି ଭଲ୍ ଅଛୁଁ। ତ ଚାଲୁନ୍ ଫେର୍ କେନ୍ସି ନୂଆ ଭିଡିଓ ଆଏବାର୍ ତକ୍, ଆଉ ଆମେ ଛୋଟିଆ ଛୋଟିଆ ଭିଡିଓ ମାନେ ବନଉଛୁଁ। ଆଉ କାଣା କହେମା, ଯାହାର ଯେତ୍କି ବୁଦ୍ଧି, ଆମର୍ ଯେତେ ବୁଦ୍ଧି ଅଛେ, ହେ ହିସାବେ ଭିଡିଓ କରୁଛୁଁ। ଦୋଷା ଦୋଷ କ୍ଷମା କରିବେ ଦର୍ଶକ ବନ୍ଧୁ। ହଉ, ଆଜିର୍ ଲାଗି ଆମେ ରହୁଛୁଁ ନ। ଫେର୍ କେନ୍ସି ନୂଆ ଭିଡିଓରେ ଆଏମା। ଜୁହାର। ପଥର ଧରିକିରି ଜୁହାର। ମୋର୍ ଆଡ଼ୁ ଦିଲ୍ ସେ ଜୁହାର।